ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ତୁମେ ଭଲ୍ ଥିବ। ମୋର୍ ନୂଆ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆଉ ଆଜକା ଚାଲ ବହୁତ ଭଲ୍ ଜିନିଷଟା ଦେଖାମି। ଫାଇନାଲି ଦେଖ, ମୁଇଁ ଫ୍ରେଣ୍ଡସ୍ ପଲେଇ ଆଇଲିନ ଗେଟ୍ ଖୋଲି, ଗେଟ୍ ଖୋଲି କରି ଆଉ ଆହାରେ ଏନ୍ତେ ଦେଖ, ବର୍ତ୍ତମାନ ଭିତରକେ ପଲେଇ ଆଇଲି। ଆଉ ଇଟା ଦେଖ, ଏନୁ ଦାନା ପଡ଼ସି, ଆଉ ଦାନା ପଡ଼ିକରି କୁକୁରା ମାନେ ଇହାଦେ ଦେଖ, ପୁରା ବହୁତ ଛୋଟ ଛୋଟ ଅଛନ୍ ଦେଲେ ଭାଇମାନେ। ଆଉ କୁକୁରା ପୁରା 2 କେଜି, 2.5 କେଜି ନି ହେଲେ ବିକ୍ରି ନି ହୁଏ। ଇଟା ଦାନା ଡାଇରେକ୍ଟ ଯାଏସି ସିଧା ସେ ମୁଡ଼ସା ତକ୍। ଆଉ ଚିଆଁ ମାନେ ହେନ୍ତେ ବି କେଜେ ତ ନି ହେବାର୍ ଦେଲେ, 700 ଗ୍ରାମ ଲେଖା ହେଇଛନ୍ ବର୍ତ୍ତମାନ। ତ ଦାନା ଦୁନି ଟିକେ ଚଲେଇ ଦେମୁ ହୋ, ତାପରେ ବାହାରର୍ କାମ କରମୁ। ତ ଦାନା କେନ୍ତା ବାହାରସି ଟିକେ ଦେଖିଦେମା ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ମୁଇଁ ଦାନା ଯେନ ଚଲସି ହେନକେ ପଲେଇ ଯାଇଛେଁ। ଇଟା ଅଟୋମେଟିକଲି ଖାଲି ଟିକେ ଏନ୍ତା ଟେକି ଦେବାର୍ ପଡ଼ସି, ଟେକି ଦେଲେ ଦେଖ କେନ୍ତା ପଲେଇ ଯାଉଛି ଦାନା। ଆଉ ଡାଇରେକ୍ଟ ପାଇପ୍କେ, ପୁରା ପାଇପ୍ ନୁ ପଡ଼ବା ଇଟା ଦାନା। ଇହାଦେ ଦେଖ, ଦେଖ, ଏନ୍ତା ପଡ଼ସି ଅଟୋମେଟିକ୍। ଆମେ ଇହାଦେ ଫେର୍ ଗୁଟେ କାମ କରମୁ, ଯେନ୍ କାମ କି ଦେଖ, ଇଟା ଡବା ଗିଞ୍ଜରା ହେସି ଏନ୍ତା। ଇ ଡବା ଗିଞ୍ଜରି ଦେଲେ ତାର୍ ମାନେ ସବୁ ଉପରର୍ ଦାନା ଯାହା ଥିବା ସବୁ ତଲକେ ପଲେଇ ଆଇବା। ଆଉ ଇଟା ଇହାଦେ ବର୍ତ୍ତମାନ ଆମେ ଗିଞ୍ଜରାମୁ, ଡବା ଗିଞ୍ଜରାମୁ। ଦେଖୁଛ ତ, ଡବା ଗିଞ୍ଜରା ସେ ମୁଡ଼ସା ତକ୍ ଲାଗ୍ସି, ଆଉ ସେ ମୁଡ଼ସା ନୁ ତାର୍ ମାନେ ସେନ ଫେର୍ ଦୁଇ ପାକ୍ଟେ ଅଧେ ଦାନା ଘିଚି ଦେଲେ ତାପରେ ଅଟୋମେଟିକ୍ ସବୁ ଚଲି ଯାଏସି। ତ ଫାଇନାଲି କିନି ମୁଇଁ ପୁରା କମ୍ପାନୀ ଭିତରେ ଇହାଦେ ବି ଅଛେଁ। ଦେଖ, ହେନ୍ତେ ବି ବହୁତ ବେଲେ ଗଲାନ ରହେବାର୍। ଆଉ ଇଟା ଯାଉଛେଁ ସେ ମୁଡ଼ସା ଦାନା ଦୁନି ଟିକେ ଚଲେଇଦେମି, ଆଉ ତାପରେ ବାହାରିମି। ତ ଇ ମୁଡ଼ସା ଦେଖୁଥିବ କେତେଟା ପଙ୍ଖା ଚଲୁଛେ, ପାଞ୍ଚଟା ପଙ୍ଖା ଚଲୁଛେ। ଆଉ ଇ ପଙ୍ଖା ଲାଗି ବୋଲିକରି କୁକୁରାକେ ତାର୍ ମାନେ ପେନ୍ ପୁନା ବି ମରା ନି ଲାଗ୍ବାର୍, ନାହେଲେ ବଏଲର୍ ଆକ୍ଚୁଆଲି ବହୁତ ଗରମ ହେ। ଆଉ ସେ ବାଡ଼େ ତ AC ଲାଗିଛେ ପଜା। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଗୁଟେ ଜାଗାକେ ପଲେଇ ଯାଇଛେଁ ଇହାଦେ, ତାର୍ ମାନେ ଇ ଜିନିଷଟା ତ ମୁଇଁ କେଭେ ନି ଦେଖେଇ ଦେଇଥାଲ୍, ଆଜ୍ ଫାର୍ଷ୍ଟ ଦେଖାମି। ଆଉ ଦେଖ, ଏନ ଅଲରେଡ଼ି କିନି ବହୁତ ଛୁଟା କୁଲା କୁକୁରା ବହୁତ ତାର୍ ମାନେ ରହେସନ୍ ଏନ। ଆଉ ଇ କୁକୁରା ମାନେ ଦେଖୁଥିବ କାହାର କେନ୍ତା ପୋଜିସନ୍ ଅଛି। नहीं, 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 सालुंखे, यहाँ कुछ तो गड़बड़ है, जरूर कोई ना कोई गड़बड़। ତ ଫାଇନାଲି ଫ୍ରେଣ୍ଡ, ମୋର୍ କାମ ସରିଗଲା ଏତ୍କି। ଆଉ ଏତ୍କି କରିଦେଲେ ଅଟୋମେଟିକ୍ ତାର୍ ପରେ ଦାନା ଚଲବା ତାର୍ ତାର୍। ତ ଦେଖ, ଆମେ କୁକୁରା ଇହାଦେ ତାର୍ ମାନେ ଚହଲେଇ ଦେମୁ, ଆଉ ଚହଲେଇ ଦେଇକି ଘଣ୍ଟାଏ ବାହାରିମୁ। ସେଇଟା ଆମର୍ ନୀତି ବି ଅଛି। ଦେଖ ତ ଟିକେ। ତ ଦେଖିପାରୁଥିବ, ସେଟା ଦୁଇ ଲୋକ୍ ଅଛନ୍, ମୋର୍ ଭେନେଇ ଗୁଟେ ଆଉ ମୋର୍ ନାନୀ ଗୁଟେ। ସେ ଦୁଇଟା ସେନ ଜୁଗିଛନ୍। ତ ଫାଇନାଲି ମୁଇଁ ପୁରା ପଲେଇ ଆଇନି, ଦେଖ, ଗେଟ୍ ବାହାରି ଆଇନି। ଆଉ ଇହାଦେ ଆମର୍ ବଡ଼୍ କାମଟେ ଦେଖ, ଇଟା ଦେଖ, ଏଇଥି ପୁରା ଦାନା ପଡ଼ସି, ପ୍ୟାକ୍ ହେଇଯାଏସି ପୁରା। ଇଟା 14 ଟନ୍ ଧରସି। ଆଉ ଇଆଡ଼କେ ଇଟା 1 ନମ୍ବର କମ୍ପାନୀ, ଆମରଟା 2 ନମ୍ବର କମ୍ପାନୀ। ଆଉ ସେ ହେଟା ଗୁଟେ ପଛଆଡ଼େ ଦିଶୁଛେ, ଏଟା 3 ନମ୍ବର। ଆଉ ଆମର୍ ଗୁରୁ ଟିକେ ଦେଖ, ଇଟା ଦାନା ଦୁନି ଚଲଉଛନ୍, ଆଉ ସେଟା ମୋର୍ ନାନୀ ରେଗିଂ ମାରୁଛେ। ଆଉ ଦେଖ, ଏନର୍ କୁକୁରା ପୁରା ସବୁ 3 କେଜି, 4 କେଜି ହେଇଯାଇଛନ୍। ଆଉ ଏ କୁକୁରା ଧରବାର୍ ଲାଗି ବହୁତ ବଢ଼ିଆ ଲାଗୁଛେ, କାଁ କରବ କହ। ବର୍ତ୍ତମାନ ଏଥିନର୍ ଦାନା ସରି ଯାଇଛେ ଯେ ଭୁସ୍କୁକେ ଦେଖ, ଏଟା ଦାନା ରୁକବା, ପାକେଟ୍ 50 କେଜି, ଏଟା ଏକଲା ଟିକେ ରୁକବା ପରେ ଇହାଦେ। ବେଡ଼ା ପୁଲି। ମୋର୍ ଦଦା ଏଟା ପାନା ପୁନି ଦେଇଦୁଆ ଦେଲାନ। ଗିନା କାଁ କରବା, ଏ ଗିନା ଦେଇ କାଁ କରବୁ ବୋ? ହଁ। क्या बोला तूने? रुको जरा, सबर करो। ଟେକି ଦେଖ, ପୁରା 50 କେଜି ଟେକଲା ଏଟା। ପଟ ଗଧା ଏ। साले का खोपड़ी तोड़, खोपड़ी तोड़ साले का। ଗିନା ଥି ଡୁମି ଡୁମି ଦଉଛେ। ଖୁରି ଖୁରା ହେଇଥିତା ବେଲେ ଅଲଗା ହେଇଥିତା। ଇଟା ଦେଖ, ଇଟା ହଉଛେ ଲିପୁ, ଦେଖ, ପେଣ୍ଟ ଦେଖୁଛ ତ ପୁରା। ପୁରା ବହୁତ ସୁନ୍ଦର ଦିଶୁଛନ୍। ତ ଦେଖ, ବଡ଼ କୁକୁରା କେନ୍ତା ପୁରା ଏମାନଙ୍କର ଟେକ୍ନିକ୍ ଗୁଟେ ଅଲଗା। ଦେଖ, ଏମାନଙ୍କୁ ଚହଲେଇ ଦେଲେ ତାର୍ ମାନେ ଦାନା କେନ୍ତା ପଡୁଛେ ଦେଖ। ଦେଖ, ସବୁ ଦାନା ପଲେଇ ଆସି, ପଡ଼ି ଯାସି।